ଇହାଦେ ଦେଖୁନ୍, ମୋର୍ ମା ଇଟା କର୍ଲା ଶାଗ୍ କାଟୁଛେ। ଇହାଦେ ଦେଖୁନ୍, ବାଜଲାନ 2, ଆଉ ଇଟା ଆମେ ଖାଇ ବସିଛୁଁ ଦେଖୁନ୍। ଇହାଦେ ଦେଖୁନ୍, ମୋର୍ ମା ଇଟା କର୍ଲା ଶାଗ୍ କାଟୁଛେ। ମତେ ହିଚକି ଆଉଛେ। ଯାଏସିଁ, ପହେଲା ପାଏନ୍ ଟିକେ ପିଇମି। ଏଟା ଦେଖୁନ୍, ମୋର୍ ମା ଆଲୁ ସିଝେଇଥିଲା ଯେ ଆଲୁ ସିଝି ଗଲାନ। ଆଉ ଆଜ୍ ଭାତ୍ ନାଇଁ ରାନ୍ଧି, ଆଜ୍ ପଖାଲ୍ ବନେଇଛେ ମୋର୍ ମା। ଦେଖୁନ୍, ପଖାଲ୍ ଖାଏମୁ ଆଉ କର୍ଲା ଶାଗ୍ ଆଉ ଏଟା ଆଲୁର ଭର୍ତ୍ତା ଭୁର୍ତ୍ତି କାଣା ଟିକେ ହେବା ପରେ। ଚାଲୁନ୍, ଫିର୍ ସବୁ କରି କୁରା ସାରସୁଁ ତାରପରେ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ହେଇକରି ଥିବେ। ତ ଇହାଦେ ଦେଖୁନ୍, ସକାଲୁ ସକାଲୁ କିନି ଆଜକା ଆମେ ନାସ୍ତା କିଛି ବି ନାଇଁ ବନେଇଥାଇ। ଆଉ ଯେନ୍ ସିଝା ମୁଢ଼ି ରାତି ନେ ବନେଇଥିଲୁଁ କେଁ, ସେଟା ନ ରାତି ବନେଇଥିଲୁଁ ସକାଲେ ନ ଖାଇବାର୍ ଲାଗି। ତ ସେଟା ଆଜକା ଆମେ ନାସ୍ତା ଖାଇଲୁ। ଆଉ ସିଝା ମୁଢ଼ା ତ ଶୀତିଲାଟା ହିଁ ଭଲ୍ ଲାଗ୍ସି। ବେଲେ ହେଥିର୍ଲାଗି ମୋର୍ ମା ରାତିନୁ ବନେଇ ଦେଇଥା ଯେ ସକାଲେ ଖାଏମା କହେସି। ଆଉ ସିଝା ମୁଢ଼ା କିନି ଶୀତିଲାଟା ଖାଇଲେ ହିଁ ବହୁତ୍ ଭଲ୍ ଲାଗ୍ସି। ଆଉ ଦେଖବେ, ପ୍ରାୟ ଲୋକ୍ କିନି ସିଝା ମୁଢ଼ା ଶୀତିଲା ହିଁ ଖାଇବାର୍ ପସନ୍ଦ କରସନ୍। ହେଥିର୍ଲାଗି ମୋର୍ ମା କହେଲା, ରାତି ବନେଇ ଦେ, ସକାଲେ ଖାଏମା କହେଲା। ତ ଆଜକା ଇଟା କିନି ମୁଇଁ 11 ବଜେନୁ ଭିଡ଼ିଓ ଷ୍ଟାର୍ଟ କଲି, ମାନେ ବନାବାରଟା। 11 ବଜେନୁ ଭିଡ଼ିଓ ଷ୍ଟାର୍ଟ କଲି। ଆଜ୍ ତ କିଛି ନାସ୍ତା ନାଇଁ ବନେଇ ବେଲେ ସିଧା, ମାନେ ତାର୍ ରାନ୍ଧା ବଢ଼ାନୁ ଷ୍ଟାର୍ଟ କରିଛେଁ। ବେଲେ ଇଟା ମୋର୍ ମା କିନି କର୍ଲା ଶାଗ୍ ରାନ୍ଧୁଥିଲା। ଆଉ ମୋର୍ ମା କିନି କର୍ଲା ଶାଗ୍ ବହୁତ୍ ହି ବଢ଼ିଆ ରାନ୍ଧସି। ଆଉ ସେ ପୁରା ନି ବହୁତ୍ ବଢ଼ିଆ ସବୁ ଜିନିଷ୍କେ ଦେଇକରି, ପିଆଜ୍, ଲେସୁନ୍, ଶୁଖା ମିର୍ଚା, ଯେନ୍ତା ଯେନ୍ତା ଦରକାର୍ ସବୁ ଦେଇକରି ସେ ରାନ୍ଧସି କହୁନ୍। ଆଉ ଏଟା ଆମର୍ ଘରକେ ଯିଏ ବି ଆଏସି କିନି ଆମର୍ କର୍ଲା ଶାଗ୍ ଦେଖିକରି ବହୁତ୍ ଲୁଭେଇ ଆଏସନ୍, ମାନେ ଆମର୍ ଗଛ୍ ଯେନେ ଜଗେଇଛୁ କେଁ ସେଟାକେ ଦେଖିକରି ବହୁତ୍ ଆଶ୍ରି ଯାଏସନ୍। ତ ଏଟା ଦେଖୁନ୍, ମୋର୍ ମା ରାନ୍ଧୁଥିଲା। ଆଉ କିନି କର୍ଲା ଶାଗ୍ରେ କିନି ମୋର୍ ମା ଏତେ ପାତଲ୍ଘଣ୍ଟା ଦେସି ଯେ କହୁନ୍ ନାଇଁନ, ମାନେ ଶାଗ୍ ଯେତେ କମ୍ ଥିସି ଆଉ ପାତଲ୍ଘଣ୍ଟାକେ ସେ ବେଶୀ ଦେସି, ସାତ୍ ଆଠ୍ଟା ପାତଲ୍ଘଣ୍ଟା ସେ ଦେଇଦେସି। ଆଉ ଇଆଡ଼େ କିନି ମୋର୍ ନାନୀ ପାତଲ୍ଘଣ୍ଟା ପୁଡ଼େଇଥିଲା ଖାଇବାର୍ ଲାଗି। ତ ଏଇଟା ଦେଖୁନ୍, ମୋର୍ ମା କେତେ ପାତଲ୍ଘଣ୍ଟା ଦେଇଛେ ଯେ, ମାନେ ମୋର୍ ମା ଏତେ ଭଲ୍ ଲାଗ୍ସି କିନି ଇଟା କର୍ଲା ଶାଗ୍ ବୋଲି କେହି ବି କହି ନାଇଁ ପାରନ୍। ପୁରା ପିତା ନାଇଁ ଲାଗେ, ଲାଗ୍ସି କହୁନ୍ ପିତା, ବାକି ଏତେ ବି ପିତା ନାଇଁ ଲାଗେ, ବହୁତ୍ ଭଲ୍ ଲାଗ୍ସି। ଆଉ ମୋର୍ କାକି ତ ବହୁତ୍ ପସନ୍ଦ କରସନ୍ ମୋର୍ ମା ରାନ୍ଧବାର୍ଟା, ବହୁତ୍ ଭଲ୍ ରାନ୍ଧସ ବୋଲିକରି କହେସନ୍। ତ ଏଇଟା ମୋର୍ ମା ପାତଲ୍ଘଣ୍ଟା, ମିର୍ଚା, ଯାହା ଯାହା ଦରକାର୍ ସବୁ ଦେଇକରି ରାନ୍ଧି ଦେଇଥିଲା ଏଇଟା କର୍ଲା ଶାଗ୍। ଏଜକା କିନି ଆମେ ଭାତ୍ ନାଇଁ ରାନ୍ଧି ପଖାଲ୍ କରିଛୁଁ। ପଖାଲ୍ କରିଥିଲୁଁ ଆଉ ଏଇଟା କିନି ଆମର୍ ବାରିର କର୍ଲା ଶାଗ୍ ଆଉ ପାତଲ୍ଘଣ୍ଟା ଆଲୁ କେକାଟା, ମାନେ ସେ ପାତଲ୍ଘଣ୍ଟା ପୁଡ଼େଇଛେ କହୁନ୍ ଆଉ ଆଲୁ ସିଝେଇଥିଲା। ଆଲୁ ପାତଲ୍ଘଣ୍ଟା କରି ଗୁଟେ ଚିଟ୍କା ପାଗ୍ ଗୁଟେ କର୍ବା ଆଉ କିନି ଖାଲି ପାତଲ୍ଘଣ୍ଟା ପୁଡ଼ଉଛେ, ସେଟା ଖାଲି ଚିଟ୍କିବା। ଆଉ ଏନ୍ତା ସବୁ ଜିନିଷ୍ ଥି ପଖାଲ୍ ଖାଇବାର୍କେ ବହୁତ୍ ଭଲ୍ ଲାଗ୍ସି। ଏଜକା କିନି ଆମକୁ ତିନି ଲୋକକୁ କହୁନ୍, ମାନେ ପଖାଲ୍ ଖାଇବାର୍କେ ବହୁତ୍ ଇଚ୍ଛା ହେଲା। ବେଲେ ମୋର୍ ମା ହେଟା କହେଲା, ଆଜ୍ ପଖାଲ୍ ରାନ୍ଧମା ରେ କହେଲା, ବେଲେ ହଁ କହେଲୁ ଆମେ। କର୍ଲା ଶାଗ୍ କିନି ଗରମ୍ ଗରମ୍ ଥିବା ଆଉ ଖାଇଲେ କିନି ବହୁତ୍ ଭଲ୍ ଲାଗ୍ସି। ଆଉ ଇଟା ମୋର୍ ମା ଦେଖୁନ୍ କର୍ଲା ଶାଗ୍ ରାନ୍ଧି ସାରି ଦେଇଥିଲାନ। ଆଉ ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗ୍କେ ଦେଖୁନ୍ କାଣା କାଣା ହେବା ଯେ। ଇହାଦେ ଦେଖୁନ୍ ବାଜଲାନ 2, ଆଉ ଇଟା ଆମେ ଖାଇ ବସିଛୁଁ ଦେଖୁନ୍। ଇଟା ପାତଲ୍ଘଣ୍ଟା, ଆଉ ଇଟା ଆଲୁ ପାତଲ୍ଘଣ୍ଟା ଚିଟ୍କା, ଆଉ ଇଟା ଶାଗ୍। ତ ଚାଲୁନ୍ ଫେର୍ ଆମେ ଖାଇ ସାରସୁଁ, ତାରପରେ କଥା ହେମା। ଗରମ୍ କରିଦେଇଛେଁ ଶାଗ୍କେ ଟିକେ। ଇଟା ଦେଖୁନ୍ ସନ୍ଧ୍ୟା ହେଇଯାଇଥିଲାନ, ଆଉ ଆଜକା କିନି ମୁଇଁ ମଇଦାନେ ଗୁପଚୁପ୍ ବନେଇଥିଲି, ମାନେ ଚାଟ୍ କହୁନ୍, ଚାଟ୍ ବନେଇଥିଲି। ବେଲେ ଭାବଲି ଗୁପଚୁପ୍ ଗୁଡ଼ା ଦୁହି ବନେଇ ଦେସି, ଗୁପଚୁପ୍ ଖାଇଲେ ଭଲ୍ ଲାଗ୍ବା କହିଲି, ଆଉ ଗୁପଚୁପ୍ ଗୁଡ଼ା ଦୁହି ବନେଇ ଦେଇଥିଲି ହେଟା। ତ ଏଇଟା ଦେଖୁନ୍ ମୋର୍ ନାନୀ ଚାଟ୍ ବନଉଥିଲା। ଆଉ କିନି ମତେ ନା ବିଲକୁଲ୍ ବି ପହଲା ଗୁପଚୁପ୍ ବନେଇ ନାଇଁ ଆଉଥି। ଯାହା ବି ୟୁଟ୍ୟୁବ୍ରେ ଭିଡ଼ିଓ ଦେଖୁଥିଲି, ସବୁ ଥର ବନାବାର୍ ଚେଷ୍ଟା କରେ, ମତେ ଘାଏ ବି ଏନ୍ତା ଗୁପଚୁପ୍ ବନାବାର୍ କେ ନାଇଁ ଆଉଥି। ବେଲେ ହେନ୍ତା ମୁଇଁ କିନି ସବୁଦିନେ ଭାବେ, ସଭେ ବନାସନ୍ ଯେ ହେସି, ମୁଇଁ ବନାସି କେନ୍ତା ନା ହେ ଗୁପଚୁପ୍ଟା ଭାବେ। ଆଉ କିନି ହେନ୍ତା କରି କରି ଡେଲି ଡେଲି ଟିକେ ଟିକେ ବନାତ ଯାଏଁ ଡୋକେ କହୁନ୍। ବେଲେ କିନି ଡେଲି ଡେଲି ବନାତ ଯାଏଁ ବେଲେ କେଭେ ନାଇଁ ବନୁଥି। ସବୁଦିନେ କିନି ସେ ପୁଡ଼ିଟା ପୁରା ପୁଡ଼ି ବାଗିର୍ ଲସ୍ ଲସ୍ ହେ, କେଭେ ନି ଗୁପଚୁପ୍ ବାଗିର୍ ନାଇଁ ହଉଥି। ବେଲେ କିନି ହେଟା ଦିନେ ବନଉଥିଲି ଆଉ ବନିଗଲା କହୁନ୍। ଯେନ୍ତା ହିସାବ୍ ସେ ବନଉ ତ ସବୁଥର ହେନ୍ତି କରେଁ, ବାକି କେଭେ ନାଇଁ ବନେ। ଆଉ ଦିନେ ଯେନ୍ ବନାଲି କିନି ସେ ଦିନଟା ପୁରା ଗୁପଚୁପ୍ ବାଗିର୍ ବନିଗଲା ଆଉ ମସ୍ତ ବନଲା କହୁନ୍। ବେଲେ କିନି ଏଟା ଶିଖିଗଲି ମୁଇଁ ଗୁପଚୁପ୍ ବନାବାର୍କେ। ତ ଆପଣମାନେ ଏଟା ଦେଖୁନ୍, ମୋର୍ ନାନୀଟା ଚାଟ୍ ବନଉଥିଲା କହୁନ୍। ତ ଏଇଟା ଦେଖୁନ୍, ଆମର୍ ଚାଟ୍ କେତେ ଟେଷ୍ଟି ବନିଛେ, ପୁରା ମସ୍ତ ବନିଥିଲା, ବହୁତ ଟେଷ୍ଟ ଲାଗୁଥିଲା। ଇଟା ଦେଖୁନ୍, ସନ୍ଧ୍ୟା ବେଲେ କିନି ମୁଇଁ ଛତ୍ ନୁ ବୁଲିକରି ପଲେଇ ଯାଇଥିଲିନ, ଆଉ ଆସିକରି ସନ୍ଧ୍ୟା ବି ଦେଇ ସାରି ଦେଇଥିଲିନ। ଆଉ ଇଟା ମୁଇଁ ରୁଟି ବନଉଥିଲି, ଆଉ ସେଆଡ଼େ ମୋର୍ ନାନୀ ତରକାରୀ ବନଉଥିଲା। ଏନ୍ତା କରିକିନି ଦୁହି ବହେନ୍ ମିଶିକରି ସବୁ କାମ୍କେ କରି ପକାସୁଁ। ସେ ତରକାରୀ ବନାସି ଆଉ ମୁଇଁ ସବୁଦିନେ ରୁଟି ବନାସି। ରୁଟି ବନାବାର୍ କାମଟା ତ ମୋର୍ ସବୁଦିନେ ନୁହେଁ ରାତିକା। ମୋର୍ ମା ହେଟା ବାବୁ ଭାତ୍ ଖାଇ ଯାଇଥିଲା ଆମର୍ ଘରକେ, ଆସିଛେ ଖାଏବାର୍କେ କହୁନ୍। ବେଲେ ହେଟା ମୋର୍ ମା ବାବୁ ସାଙ୍ଗେ କଥାବାର୍ତ୍ତା ହଉ, ତାହାକେ କେତେ ଭୁର୍ତାବ ବେଲେ ଯେ ଖାଏସି ସେ। ଭଲ୍ ହଉ ବାବୁ ଆଉ ସୁନା ହଉ କହେଲେ ନ ଖାଏସି, ନାଇଁ ହେଲେ ନା ଖାଏ। ଇହାଦେ ଦେଖୁନ୍, ଇଟା ରୁଟି ବନଲାନ, ଇଟା ଅଧା ରୁଟିଟା ବନିଗଲାନ, ଆଉ ଇଟା ଗୁଟେ ଲାଷ୍ଟ ବାଚିଛେ। ଆଉ ଇଟା ଦେଖୁନ୍, ତରକାରୀ ବି ହେଇଗଲାନ। ଆଜିର୍ ଲାଗି ଏତ୍କି, ଦେଖା ହେମା ନେକ୍ସଟ ଭିଡ଼ିଓରେ। ଭିଡ଼ିଓ ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ।